ହ୍ୟାଲୋ ବନ୍ଧୁମାନେ, ବହୁତ ଦିନ ପରେ ଗୁଟେ ଭିଡିଓଟେ ପୋଷ୍ଟ କରୁଛେଁ। ଆରୁ ଇଟା ଆପଣମାନେ ତ ଦେଖିକରି ଜାନି ପାରୁଥିବେ, କପା ଚାଷ ହେଇଛେ। ଆର୍ ଯେତ୍କି ଦୂର ତକ୍ ଦିଶୁଛେ, ସବୁ ଇଟା କପା ଚାଷ ହେଇଛେ। ଆର୍ ଇ କପା ଚାଷ ଯେନ୍ ହେଇଛେ, ତାର୍ ପାଖେ ଗୁଟେ ମିଲ୍‌ଟେ ବି ଅଛେ, ଗ୍ରାଇଣ୍ଡିଙ୍ଗ ମିଲ୍ ଦେଖି ପାରୁଥିବେ। ଇଟା ଯେତେ ଦୂର ତକ୍ ଦେଖି ପାରୁଛନ୍ ବନ୍ଧୁମାନେ, ଇଟା ସବୁ କପା ଚାଷ ହେଇଛେ। ଇଟା ଦେଖୁନ୍, ସବୁ ପୁରା 1 କିଲୋମିଟର ତକ୍ ହେଇଯିବା। क्या? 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 पैतलो, पैतलो। क्या? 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 କପା ମିଲ୍ ଗୁଟେ ଅଛେ, ବଡ଼ଟା ଗୁଟେ। ତ ଦେଖୁନ୍, ସବୁଆଡ଼େ ଆମର୍ ଇଆଡ଼େ ସବୁବେଲେ କପା ଚାଷ କରୁଥିସନ୍ ସବୁବେଲେ। ଇଟା ଅଷାଢ଼ ଶ୍ରାବଣ ମାସ ହେଲେ ଖାଲି କପା ଚାଷ କରସନ୍ ଆର୍ ଧାନ୍। ଇଟା ଦେଖୁନ୍, ଗୁଟେ ସାଇଡ୍ ଧାନ୍ ଜଗା ହେଇଛେ। ଦେଖୁନ୍, ଇଟା ଧାନ୍ ସବୁ ଡୁଲିରେ ଧାନ୍ ଜଗା ହେଇଛେ ଗୁଟେ ସାଇଡ୍, ଆର୍ ଇ ସାଇଡ୍ କପା ଜଗା ହେଇଛେ। ଦେଖୁନ୍, ଇଟା ଦେଖି ପାରୁଥିବେ, କପା ଜଗା ହେଇଛେ ସବୁ। ଦେଖୁନ୍, ଇଟା ସବୁ ଇଟା କପା ଜଗା ହେଇଛେ। ତ କପା ଜଗାଲେ ତ ଖାଲି ଜଗେଇ ଦେଇଥିଲେ ତ ନି ହୁଏ ଆଜ୍ଞାମାନେ, ତାହାକେ କପା ବରା ବୋଲସନ୍। କାଣା ସେଟା, କାଣା କି ବୁନ୍ଧେ ସେ କପା ଗଛ୍‌କେ ତାର୍ ମାନେ ଟିକେ ଭଲ୍ କରି ଯତ୍ନାଲେ ଭଲ୍ କରି ଗଛ୍ ହେବା, ଭଲ୍ କରି ଫଲ୍ ଦେବା ବେଲେ ଚାଷୀମାନେ ଭଲ୍ କରି ପଇସା, ଦୁଇ ପଇସା ପାଇପାରବେ। ହେଥିର୍ଲାଗି ଆମର୍ ସେ ଭାଇ ଗୁଟେ ଦେଖ, ସେ ଲଟା ବୁଟା ଯେତେ ବି ଅଛେ ସବୁକେ ସଫା ସୁତରା କରୁଛନ୍ ଆରୁ ଭଲ୍ କରି ରଖୁଛନ୍ ସେ କପା ଗଛ୍ ମାନକେ। ଦେଖୁନ୍, ଏଟାକେ କହେସନ୍ କପା ବରା ବୋଲସନ୍ ପରେ। ଜାଣା ଯେ, ଇଟା ସବୁ ରଫା ଗୁଟେ ଧରି ଧରି ଲଟା ମାନକେ ଚାଁଛି କରି ବୁନ୍ଦ ତଲେ, କପା ଗଛର ବୁନ୍ଦ ତଲେ ସବୁ ମାଏଟ୍ କେ ତାର୍ ମାନେ ଟିକେ ଟିକେ ଦେଇଦେଲେ ସେ ଗଛର ଗ୍ରୋଥ ଭଲସେ ହେସି। ତ ହେଥିର୍ ଲାଗି ଦେଖି ପାରୁଥିବେ, ଇଟା କପା ବରା ଇଟା କରୁଛନ୍ କାଣା ଯେ। ତ ବନ୍ଧୁମାନେ, ଆପଣମାନକେ ମୋର୍ ଇ ଭିଡିଓଟା କେନ୍ତା ଲାଗ୍ଲା, ତ କମେଣ୍ଟ ବକ୍ସରେ ନିଶ୍ଚୟ ଟିକେ ଜଣାବେ ଆଉ ସବସ୍କ୍ରାଇବ ଟିକେ କରିଦେବେ। ଆଉ ତ ଠିକ୍ ଅଛେ ଫ୍ରେଣ୍ଡସ୍, ମିଲମା ଫେର୍ ଦୁସରା ଗୁଟେ ଭିଡିଓଟେ ବନେଇଦେମି, ଫେର୍ ପୋଷ୍ଟ କରିଦେମି। ଠିକ୍ ଅଛେ ଦୋସ୍ତ, ରଖୁଛେଁ।